ନମସ୍କାର ଦର୍ଶକ ବନ୍ଧୁ, ଆଜି ଯେନ୍ଟା ଥିନୁ ଆମେ ବୌଦ୍ଧ ଡିଷ୍ଟ୍ରିକ୍ଟ ତିଲେଶ୍ୱର ଗାଁରେ, ବୌଦ୍ଧ ପାଖେ ପୁରା ଏଟା ବୌଦ୍ଧ ଚାର ଛଅ ଡେଗି କରି ଏକା ତିଲେଶ୍ୱର ଗାଁରେ ଥିନୁ ଆଜି। ଆର୍ ଆଜି ଯେନ୍ଟା ଯାଉଛୁ ବୌଦ୍ଧ ଡିଷ୍ଟ୍ରିକ୍ଟ ନୁ ଏକା ଫଲସାଗୁଡ଼ା ପାଖର ବରପଦର ଗାଁ ପାଖର ବାଲଜୁରୀ ଗାଁକେ ଆସୁନ୍। ବାଲଜୁରୀ ଗାଁରେ ଆଜି ଫୁଲ୍ ଏନ୍ଜୟ ହେବା। ଫଲସାଗୁଡ଼ା ବାଲଜୁରୀ। ଫଲସାଗୁଡ଼ା ବାଲଜୁରୀ। ବାଲଜୁରୀରେ ଆଜି ଆମର୍ ଗାଁ ପାଖେ ବି ହଉଛେ ଆଜି। ଆର୍ ଫୁଲ୍ ଏନ୍ଜୟ ହେବା ଆଜି। ଆସୁନ୍ ଦର୍ଶକ ବନ୍ଧୁ, ଯେତେ ଆମକୁ ଭଲ ପାଇବାର ଦେଇଛନ୍, ଏନ୍ତା ଟିକେ ଭଲ ପାଇବାର ଦଉନ୍, ଏନ୍ତା ଆର୍ ଟିକେ ଆଗକେ ଯାଏସୁଁ ଆମେ। ଆପଣମାନଙ୍କର ସପୋର୍ଟ ଦ୍ୱାରା ହିଁ ଆମେ ଆଗକେ ଯାଇପାରମୁ। ଆଉ ମଣ୍ଟୁ ଦା ଦେଖୁଛ, ତାଙ୍କର ଗାଲ ଫୁଲେଇ କରି ରଖିଲେ ନ, କାଣା କହେବେ ଦୁଇ ପଦ ଶୁନମା, କହିଦିଅ ଦା। ହାଏ ଦର୍ଶକ ବନ୍ଧୁ, ନମସ୍କାର। ଆଉ ଆଜି ଆସୁନ୍ ଫଲସାଗୁଡ଼ା ପାଖର ବାଲଜୁରୀକେ, ଆଉ ସେନେ ଦେଖମା, ମଜା କର୍ମା, ମସ୍ତି କର୍ମା। ଆଉ ଯେତ୍କି ବି ଭଲ ପାଇବାର ଦେଇଛନ୍ ମା ଭୁଆସେନ ଦେବୀ ଦଣ୍ଡକେ, ସବୁ ଆସୁନ୍ ଦର୍ଶକ ବନ୍ଧୁ, ଭଲସେ ଏନ୍ଜୟ କର୍ମା। ଆଉ କାଣା କହିମି? ଠିକ୍ ଅଛେ ଦର୍ଶକ ବନ୍ଧୁ, ଇହାଦେ କହେବେ ମହାନନ୍ଦ ଆଜ୍ଞା ଟିକେ। ଚଟନି ଫଟନି ମିଶେଇ କରି। ଯେ କି ମୋର୍ ମ୍ୟୁଜିକ୍ ମାଷ୍ଟର ଟିକେ କହବା। ଆର୍ କାଣା କହବା ଆଜି? ହଏ। ନମସ୍କାର। ଆରୁ ଇଟା ଆମେ ବହୁତ ଆଡ଼େ ଥିନୁ, ଆଜି ଆସିଛୁ। ଆଜି ଫଲସାଗୁଡ଼ା ବାଲଜୁରୀ। ବାଲଜୁରୀ ଯିବାର ଅଛି ଆଜ୍ଞା। ଇଆଡ଼ୁ। ଆସନ୍ ସବୁ। ଆମେ ଆଇଛୁ ନାଇଁ। ଇଆଡ଼ୁ। ହଁ, ଏଟା ଦେଖ, ଏଟା ଆମର୍ ପିଲାମାନେ ଶୁଇ ପଡ଼ିଛନ୍। ମଠ। ଦର୍ଶକ ବନ୍ଧୁ, ନମସ୍କାର। ଇଟା ଆମର୍ ବୌଦ୍ଧ ଡିଷ୍ଟ୍ରିକ୍ଟ। ଯେ ଆମର୍ ପାଖ ବଡ଼ବା ଚାଲ। ଆଜି ଆସୁନ୍ ଫଲସାଗୁଡ଼ା ବାଲଜୁରୀ, ଏନ୍ଜୟ କର୍ମା, ମସ୍ତି କର୍ମା, ଧୁମଧାମ ପ୍ରୋଗ୍ରାମ କର୍ମା। ନମସ୍କାର ଦର୍ଶକ ବନ୍ଧୁ। ଆଉ ନମସ୍କାର ଦର୍ଶକ ବନ୍ଧୁ। ଆଉ ଏଟା ତ ପ୍ରୋଗ୍ରାମ ମାନେ ଚାଲିଛେ ଭାଇ, ତୁମର ମାନଙ୍କର ପିଆର ହେ, ତୁମର ମାନଙ୍କର ସ୍ନେହ ମମତା ହେ, ତୁମର ମାନଙ୍କର ପିଆର ଅଛେ ବୋଲି ଆଜି ଆମକୁ ଡାକୁଛ। ତ ଆଜି ଆମେ ଥିଲୁ ଆମର୍ ବହୁତ ଡେଗିକରି ପୁରୁଣାକଟକ ପାଖେ ଥିଲୁ, ତିଲେଶ୍ୱର ଗାଁନୁ। ତିଲେଶ୍ୱର। ତିଲେଶ୍ୱର। ସେନ ମା ମାନେ, ଲେଡ଼ିସ୍ ମାନେ ଆମକୁ ଯୋଗାଯୋଗ କରିକି ଆମକୁ ଡାକିଥିଲେ। ଆର୍ ଆଜି ଆମେ ତିଲେଶ୍ୱରରୁ ଡାଇରେକ୍ଟ ଯାଉଛୁଁ, ସେଟା ବି ବୌଦ୍ଧ ଡିଷ୍ଟ୍ରିକ୍ଟ ହେ, ଫଲସାଗୁଡ଼ା ପାଖେ ବାଲଜୁରୀ ଗାଁକେ। ଫଲସାଗୁଡ଼ାର ବାଲଜୁରୀ ଗାଁକେ ଆମେ ଯାଉଛୁଁ, ଆମର୍ ଅଲ୍ ଟିମ୍। ଆର୍ ଯେତେ ବି ଆମର୍ କଣ୍ଟାମାଲ, ଫଲସାଗୁଡ଼ା, ଖଟଖଟିଆ, ଆମର୍ ଅରଖପଦର, ଆମର୍ ଯେତେ ବି ବହୁତ ପାଖେ ପାଖେ ଭାଇମାନେ ଅଛ, ଆଜି ଆସ, ଫୁଲ୍ ଏନ୍ଜୟ କର୍ମା, ଫୁଲ୍ ମସ୍ତି କର୍ମା, ଯାହା ଜାନ୍ମା କର୍ମା ଭାଇ। ଆଉ ଆଜି ଆସ ଆମର୍ ବାଲଜୁରୀ ଗାଁକେ। ଆଉ ବାଲଜୁରୀ ନୁ ଆଜି ଆମର୍ ମା ଭୁଆସେନ ଦେବୀ ଅଲ୍ ଟିମ୍ ହେବା ପ୍ରୋଗ୍ରାମ। ଆଉ ଆର୍ ଆମର୍ ମଲମଲିଆନ୍ ଟିକେ କହେବେ। ସବୁ ତ ଦାଦା ମାନେ କହିଲେନ, ଆରୁ କେନ୍ ଯିମା କାଣା? କହିଦେବ ବୋଧେ। ରକ୍ସିଆନ, ମୁନ୍ନା ରକ୍ସିଆନ ଦେଇଛନ୍ ଆମର୍ ରାଧା। ରକ୍ସିଆନ। ହାଁ? କାଣା କି? ମୋର୍ ରକ୍ସିଆନ। ରକ୍ସିଆନ କି ରସିଆନ? ମୋର୍ ରକ୍ସିଆନ ନନ୍ଦ। ରକ୍ସିଆନ ନନ୍ଦ। ହଁ। ଆରୁ ଆମର୍ ରାଧା ରକ୍ସିଆନ ନନ୍ଦ ବୋଲୁଛନ୍। ହଁ। ଆରୁ ଦର୍ଶକ ମାନେ ସଭେ ତ କହିଲେନ ଦାଦା ମାନେ ସବୁ ଆଜି କେନ୍ ଯିମା କାଣା ନାଇଁ ଯେ। ଆସୁନ୍ ସେନ ଦେଖମା। ଆର୍ ତୁମର ଭାଉଜ ହଉଛନ୍ ଅରେଖ। ଆର୍ ମୋର୍ ଭାଉଜ ହଉଛନ୍ ଅରଖ ପଦର। ଅରଖ ପଦର ମୋର୍ ଖେଡ଼ଖେଡ଼ି ବହୁ। ଅରଖ ପଦରେନ୍। ଅରଖ ପଦରେନ୍। ବା। ଏଟା ବବାଜି ନା ହୋ। ବବା। ମୋର୍ ବଡ଼ମା ମତେ ଦୋଦୋ ଦେଇ ଦେଇ ତ ପୁରା ଗାଲ ଫୁଲେଇ ଦେଲାନ ମୋର୍ ଟା। ଦୋଦୋ ଦେଇ ଦେଇ ମୁଇଁ ବି ଶୁଖି ଗଲୁନ। କାଲି ଫେସ୍ ୱାଶ୍ କଲେ ବି ଆର୍ ମୁହଁ ଫ୍ରେଶ୍ ନାଇଁ ହେବାର। ହଁ। ଯାହା ବି ହଉ। ହଁ। ଆସ ଭାଇ। ମିଲିମିଶି ଅଛନ୍ ପିଲାମାନେ। ମିଲିମିଶି ଅଛନ୍ ଭାଇ। ଆରୁ ମୁଇଁ ସବୁବେଲେ କହେସିଁ, ପବ୍ଲିକ୍ ତ ବହୁତ ପ୍ୟାର ଦେଉଛନ୍, ଇ ଭିଡ଼ିଓ ମାନେ ଦେଖୁଛନ୍, ସେ ତ ଭଲ୍ ଅଛେ ହୋ, ଇ ଟିମ୍ ଭଲ୍ ଅଛନ୍ ବୋଲିକି ସମସ୍ତେ କମେଣ୍ଟ କରିକିରି କହୁଛନ୍। ଆର୍ ଭଲ୍ ଅଛେ, ଆପଣମାନଙ୍କର ପ୍ୟାର ହିଁ ସବୁ କିଛି। ଆର୍ ପିଲାମାନେ ଅଲରେଡ଼ି ଶୁଇ ପଡ଼ଲେନ ଅଧା। ମୋର୍ ସଞ୍ଜୀବ ଭାଇ ଚେତିଛେ ଆର୍ ଡୁଲିଆ ଭାଇ ଆର୍ ଡେଞ୍ଜର ଲିସନ୍ ବାଲା ଶୁଇ ପଡ଼ିଛନ୍। ବୁଲେଟ୍ ରାଜା। ବୁଲେଟ୍ ରାଜା। ନା, ବୁଲେଟ୍ ରାଜା। ଆମେ ବାହାରି ଗଲୁନ ଆଜ୍ଞା। ଆଉ ଆସୁନ୍ ଆମ ବାଲଜୁରୀ ଗାଁକେ, ଫଲସାଗୁଡ଼ା ପାଖେ ବାଲଜୁରୀ ଗାଁକେ ଆସୁନ୍, ଫୁଲ୍ ଏନ୍ଜୟ କର୍ମା, ଫୁଲ୍ ମସ୍ତି କର୍ମା। ନମସ୍କାର। ଜୁହାର।